ଏଖେନ୍ ଆକାଶରେ କାଳ ସର୍ପ ଯୋଗ ଭରଖରିଆ ଲାଗିଛେ। ରାହୁ ଆଉ କେତୁ ଭିତରେ ସବୁ ଗ୍ରହମାନେ ବସିଛନ୍ ଚନ୍ଦ୍ରମା ସହିତ। ତ ଯେତେବେଲେ ଏଖେନ୍ ସର୍ପ ନକ୍ଷତ୍ରକେ ଯିବା, ସେତେବେଲେ ଆହୁରି ସାପ ବାହାରବେ। ଆଉ ମାଳିକା ଶାସ୍ତ୍ର ଥି ବତା ହେଇଛେ, କେତେଟା ଜାଗାରେ ଅଷ୍ଟକୁଳ ନାଗ ବୃଷ୍ଟି ହେବେ, ଦିଲ୍ଲୀରେ ହେବେ, ଆଉ ଆମର୍ ଓଡ଼ିଶା ଭିତରେ ସେନ୍ତା ତମର୍ କିଛିଟା ଜାଗା ଥି ମନା କରାହେଇଛେ ନାଁ ମାନେ ବତାବା ଲାଗିନ୍ ମାଳିକା ଶାସ୍ତ୍ରରେ, ଯେନେ ଅଷ୍ଟକୁଳ ନାଗ ବୃଷ୍ଟି ହେବା, ଆକାଶନୁ ସାପମାନେ ପଡ଼ବେ, ପାତାଲ ଭିତରୁ ସାପମାନେ ବାହାରବେ, ଆଉ ସେମାନେ ଫୁକ୍କାର ମାରବେ, ଆଉ ଘରେ ଘରେ ପଶିକିନା ଲୋକମାନକେ ଖାଏବେ। ବୁଝିହେଲା? ଇଟା କାଳ ସର୍ପ ଯୋଗର ଏଫେକ୍ଟ। ଯାହାର ଘରର ମୁଖ୍ୟ ଦରୱାଜା ନାଗରେ ଥିବା, ତକ୍ଷକରେ ଥିବା, ସେନ୍ତା ଲୋକମାନଙ୍କର ଘରେ ସାପ ଢୁକବେ। ଆଉ ଯେନ୍ମାନେ ନାଗକେ କାହାକେ ଗୁଟେ ମାରିଥିବେ, ସେମାନକେ, ଦେଖ, କେତେଟା ଲୋକ ଅଛନ୍ ଯେନ୍ମାନେ କାଳ ସର୍ପରେ ଜନ୍ମ ହେଇଥାନ୍, ଆମର୍ ତାଙ୍କର ଭୟଙ୍କର ମୁଣ୍ଡ ଦରଦ ଦେସି, ମୁଣ୍ଡ ଫାଟିଗଲା ବାଗିର ଲାଗ୍ସି, ପାଗଲ ଲାଗ୍ସି, ବାନ୍ତି ଲାଗ୍ସି, ନାକରୁ ରକ୍ତ ବାହାରସି। ତାଙ୍କର ଯେତେବେଲେ ଦେଖାଯିସି, ଇଟା ମାନେ ଭୃଗୁ ଆଉ, କାଁ କହେସନ୍, ପାରାଶର ଯେନ୍ ପୂର୍ବ ଜନ୍ମ ଜଗ ଦେଖାଯିସି, ସେମାନେ ସାପକେ ମୁଣ୍ଡକେ କେଚିକିନା ମାରିଥିସନ୍। ସେଇ କଣ୍ଡିସନ ଥି ତାଙ୍କର ମୁଣ୍ଡ ଫାଟଲା ଲେଖେ ଦରଦ ଦେସି, ନାକୁ ରକ୍ତ ବାହାରସି, ମୁଣ୍ଡକେ ଧରିକିନା ବସିଥିସନ୍, ଆୟୋଡେକ୍ସ, ପେଞ୍ଜନ ବାମ୍ ଆଉ କାଁ କାଁ ସବୁ ଲଗାସନ୍। ଏଖେନ୍ ଅଶ୍ଳେଷା ନେ ସାପ, ଠିକ୍ ଅଛି, ସାପ ସ୍ଥାନ ଏ। ତ ସବୁନୁ ବେଶୀ ସାପ ସେନୁ ବାହାରସନ୍। ତ ଚନ୍ଦ୍ରମା ସେନୁ ଯେତେବେଲେ କ୍ରସ୍ କରବା, ସେତେବେଲେ ଆହୁରି ଆହୁରି ସାପ ବାହାରବେ। ତାରପରେ ଇ ବର୍ଷ 7 ଦିନ 7 ରାତି ଅନ୍ଧାର ହେବା ବୋଲି ମାଳିକା ଶାସ୍ତ୍ରୀ ମାନେ କହୁଛନ୍। ଯେନ୍ ଦିନ ଚନ୍ଦ୍ରମା ରେବତୀ ମୀନରେ ଥିବା, ସେତେବେଲକେ ଆଉ ମିଥୁନ ଗୁରୁରୁ କର୍କ ଗୁରୁ ପୁନର୍ବସୁ ନକ୍ଷତ୍ରରେ ପଶବା, ସେତେବେଲକେ 7 ଦିନ 7 ରାତି ଅନ୍ଧାରର ସମ୍ଭାବନା ଅଛି। ମଙ୍ଗଲ ଏଖେନ୍ ଯିବା ମେଘା ରାଶିକେ, ସେ ସମୟ ଥି ଭୂମିକମ୍ପ ହବା, ବଡ଼ ବଡ଼ ଘର ବିଲ୍ଡିଂ ମାନେ ସବୁ ମାଏଟ୍ ଭିତରେ ଢୁକି ଯିବା। ତ ଭୂମିକମ୍ପ ହେଲା ମାନେ ମାଏଟ୍ ଭିତରୁ ଆହୁରି ସାପ ବାହାରବେ। ବର୍ତ୍ତମାନ ସମୟରେ ଏଲନିନୋ, ପୃଥିବୀ ଗରମ ହଉଛି, ଚାରିଆଡ଼େ ଲୋକ ହାହାକାର ତ୍ରାହି ତ୍ରାହି କରୁଛନ୍। ଶବ ପୁଡ଼ାବାକେ ଯାଉଥିବା ଲୋକ ଶବ ପୁଡ଼ଉ ପୁଡ଼ଉ ସେନେ ମରି ଯାଉଛେ, ତାକେ ଫେର୍ ପୁଡ଼ା ହଉଛି। ଏଖେନ୍ ସବୁ ଗାଁର ଶ୍ମଶାନ ଘାଟ ସବୁଦିନ ଆକ୍ଟିଭେଟ ରହୁଛେ, ବଡ଼ ଶ୍ମଶାନ ଘାଟ ସବୁଦିନ ଲୋକ ପୁଡ଼ା ହଉଛନ୍। ଆଉ ମାଏଟ୍ ଭିତରଟା ଯେତେବେଲେ ଗରମ ହେଇଯାଉଛେ, ସରୀସୃପ ମାନେ ମାଏଟ୍ ଭିତରେ ରହି ନି ପାରବାର୍, ଯାହାର ଫଳରେ ବାହାରକେ ବାହାରୁଛନ୍। ଆଉ ଏଖେନ୍ ଗୁଲଗୁଲି ହେବା ବେଲେ ଆହୁରି ସାପମାନେ ବାହାରକେ ବାହାରବେ। ସର୍ପାଘାତ ଯୋଗ ଆଗକେ ଆକ୍ଟିଭେଟ ହେବାକେ ଯାଉଛେ। ବହୁତ ଲୋକକେ ସାପ ଚାପବେ। ଆଉ ମୁଖ୍ୟତଃ ସାଢ଼େ ସାତି ବାଲା ତାଙ୍କର ଯଦି ଜାତକରେ ବି ସର୍ପାଘାତ ଯୋଗ ଥିବା, 100% ସାପ, ବିଛୁ, ମହୁମାଛି, କୁକୁର, ଇମାନଙ୍କର ଅତି ଗରମ ହେବା ଫଳରେ, ବହୁତ ଗରମ, 42 ଟୁ 47 ଡିଗ୍ରୀ ଟେମ୍ପରେଚର, ତ ଇମାନଙ୍କର ମୁଣ୍ଡରେ କାମ ନି କରେ, କାଏଁଟା ଭୁଲ ଆଉ କାଏଁଟା ଠିକ୍, ଆଉ ପାଗଲାବେ ଏଖେନ୍, ପାଗଲ ହେବେ ହେଲେ ଦୌଡ଼େଇ ଦୌଡ଼େଇ ଚାପବେ ଆଉ ମାରବେ। ଇଟା ମାଳିକା ଶାସ୍ତ୍ର ଅନ୍ତର୍ଗତ ବର୍ତ୍ତମାନ ମୀନ ଶନି ଯୋଗ ଥି ଇ ସବୁ ଘଟଣାକ୍ରମ ମାନେ ଆଗକେ ଆଗକେ ଦେଖାଯିବା। ମୀନ ଶନିରେ ରେବତୀ ନକ୍ଷତ୍ରରେ ଶନି ପଶିଗଲେ, ଲାଷ୍ଟ ନକ୍ଷତ୍ରରେ ପଶିଗଲେନ। ଆଉ ଇଆଡ଼େ ରାହୁ ବି ସ୍ୱ ନକ୍ଷତ୍ର ଶତଭିଷା ଆଉ କେତୁ ବି ସ୍ୱ ନକ୍ଷତ୍ର ମଘା ଥି ଅଛନ୍। ଇ ପାପ ଗ୍ରହମାନେ ବର୍ତ୍ତମାନ ଭୟଙ୍କର ଭାବରେ ପାୱାରଫୁଲ ହେଇଯାଇଛନ୍, ସ୍ୱ ନକ୍ଷତ୍ର ପାଇଯାଇଛନ୍ ମାନେ। ଆଉ ଶନି ଯେତେବେଲେ ରେବତୀରେ ଥିସି, ସେତେବେଲକେ ସବୁ କିଛିକେ ଧ୍ୱଂସ, ପ୍ରଳୟ, ବର୍ବାଦ। ଆଉ କର୍ମକେ ଦେଖସି, ତୁଇ ତୋର୍ କର୍ମ କରିଛୁ କି ନି କରି, ଆଉ କାଏଁ ଯେ କର୍ମ ନାଇଁ କଲୁ, ତୁଇ କେନ୍ କର୍ମ ଥି ଜନ୍ମ ହେଇଥିଲୁ, ଯେନ୍ କର୍ମ ନି କରି। ହେଲେ ଏଖେନ୍ କୁଟି କୁଟିକିନା ତାକେ ଜ୍ଞାନ ଦେବା। ରେବତୀ ନକ୍ଷତ୍ର ଶନିର ସବୁଠୁ ବଡ଼ ଟିଙ୍ଗଡ଼ା ନକ୍ଷତ୍ର। ଆଉ ରେବତୀ ନକ୍ଷତ୍ର ଏଖେନ୍ ମୁଇଁ କହେବି ହେଲେ ତମର ଗରମିଟା ବାହାରି ଯିବା ଧାଇଁକିନା, ହେତାର୍ ଲାଗି ନି କହେବାର୍। ରେବତୀ ନକ୍ଷତ୍ର ବୁଧର ନକ୍ଷତ୍ର। ଯେନ୍ମାନେ ସାପ୍ ମାରିଥିବେ, ଗଛ୍ କାଟିଥିବେ, ରେବତୀ ନକ୍ଷତ୍ର ହଉଛେ ଏଖେନ୍ ତେନ୍ତିଲ୍ ଗଛ୍। ରେବତୀ ନକ୍ଷତ୍ରରେ ଶନି, ଯେନ୍ ପୂର୍ବ ନକ୍ଷତ୍ରରେ ଉତ୍ତର ଭାଦ୍ରପଦ, ପୂର୍ବ ଭାଦ୍ରପଦ, ଶନି ନିମ୍ବ ଗଛରେ ଥିଲେ, ଏଖେନ୍ ତେନ୍ତିଲ୍ ଗଛକେ ଡେଗିଛନ୍। ହେଲେ ତେନ୍ତିଲ୍ ଗଛ୍ ଯିଏ ଯାହା କାଟିଥିବା କିମ୍ବା ଅନ୍ୟାନ୍ୟ ଯାହା କିଛି ଯେନ୍ ଯେନ୍ ଗଛକେ ଶନି ଯିବା, ଏଖେନ୍ ସେମାନକେ ପଚାରବା, କାଏଁ ଯେ କାଟଲୁ ବେ? ତୁଇ ଲଗେଇଥିଲୁ? ହେନୁ ତେତେଲ୍ ଗଛେ କିଏ ରହେସି? ଯେତେ ଭୂତ ପ୍ରେତ ପିଶାଚ ଡାଇନ୍ ଚିରଗିନ୍, ଆଉ ଯେତେ ସବୁ ନାଗକୁଲ, ଆଉ ଯେତେ ସବୁ ଜଙ୍ଖ, ହେମାନେ ସବୁ ଏଖେନ୍ ଆକ୍ଟିଭେଟ୍ ହେବେ। ରେବତୀ ନକ୍ଷତ୍ରର ଗଛ ଯେନ୍ଟାକେ ତେନ୍ତିଲ୍, ବଡ଼ ତେନ୍ତିଲ୍, କଣ୍ଟା ତେନ୍ତିଲ୍, ଇ ଜାତୀୟ ଯେତେ ଗଛ ଅଛେ, ସେ ଗଛରେ ଥିବା ସବୁ ଶକ୍ତି, ଆଉ ଯେନ୍ମାନେ କାଟିଥିବେ, ତାଙ୍କର୍ ନ୍ୟାୟ କରବା। ଯେନ୍ମାନେ ଗଛ୍ କାଟିଥିସନ୍, ସେ ଗଛ୍, ଭଙ୍ଗା ଗଛ୍ କେନ୍ତା ପାଟି କରସି, ଗୁଟେ ଭିଡିଓଟେ ଅଛେ, ସେ ଗଛ କେନ୍ତା ଅଭିଶାପ ଦେସି ଆଉ କେନ୍ତା ଗାଲି ଦେସି ଆଉ କେନ୍ତା ଲୋକମାନଙ୍କୁ ତାଙ୍କ ମାନେ ସେ ପାଟି କରସି। ବୈଜ୍ଞାନିକ ମାନେ ପରୀକ୍ଷା କରିକି ଦେଖିଛନ୍, ଯେତେବେଲେ ଗଛ୍ କଟା ଯାଏସି, ଗଛ୍ କେନ୍ତା ହା ହୁତାଶ ହେସି, ମୋର୍ କର୍ମଟା ତୋର୍ ଉପରେ ଲାଗୁ ବୋଲି କହିକିନା ସେ ମରସି। ହେଲେ ଏଖେନ୍ ତେନ୍ତେଲ୍ ଗଛରେ ଥିବା ହେତୁରୁ ଆଉ କାଳ ସର୍ପ ଦୋଷ ଥିବା ହେତୁରୁ, ଭୂମିକମ୍ପ ଯୋଗ ହେବା ହେତୁରୁ, ଇ ସବୁ ମାନେ ବିତ୍ପାତ ଆଗକେ ଦେଖାଦେବା। ଆଉ ନାଗକୁଳ ଆଉ ଅଷ୍ଟକୁଳ ନାଗ, ଇମାନଙ୍କର ଆବିର୍ଭାବ ବର୍ତ୍ତମାନ ହେବାକେ ଯାଉଛି। ଆଉ ଯେନ୍ କାଟବାର ଯୋଗ କହୁଛ, ସେଟା 100% ଦେଖା ଦଉଛି ବହୁତ ଲୋକ ଉପରେ। ସାବଧାନ ରହିବାର କଥା ଏ, ଧୂଆଁ ଦେବାର କଥା ଏ, ସର୍ପ ମନ୍ତ୍ର, ନାଗ ମନ୍ତ୍ର, ପ୍ରାର୍ଥନା ଆଉ କ୍ଷମା ପ୍ରାର୍ଥନା କରବାର କଥା। ଅଗ୍ନି କ୍ରିୟାରେ ବଳିବୈଶ୍ୟ, ଅଗ୍ନିହୋତ୍ର, ଝୁଣା ମରା, ଏତ୍କି କରିକିନା ନାଗ ଦେବତା ଯେନ୍ ମନସା ମାତା ହଉଛେ ନାଗମାନଙ୍କର ମା, ତାକେ ପ୍ରାର୍ଥନା କରାଯିବା। ଆଉ ନାରାୟଣ ଭଗବାନର ଯେନ୍ ଗରୁଡ଼, ତାଙ୍କର ମନ୍ତ୍ରକେ, ତାର ମନ୍ତ୍ର ଅଛେ ବୀଜ ମନ୍ତ୍ରରେ, ଆଉ ଯିଏ ନାଇଁ ଜାନି ଗରୁଡ଼ାୟ ନମଃ କହିକିନା ଯେତେବେଲେ ସାପ ଆଖପାଖରେ ଥିବା ହେଲେ ସିଏ କଟବା। ଆଉ ଏଖେନ୍ ଯେନ୍ ଯେନ୍ ଗଛକେ ଯିଏ ଯିଏ କାଟିଥିଲେ, ଯେନ୍ ଯେନ୍ ସାପକେ ମାରିଥିଲେ, ତାଙ୍କର ପାଖରେ କ୍ଷମା ପ୍ରାର୍ଥନା ମାଗବେ ଆଉ କହେବେ ଯେ ମୁଇଁ ଆଉ ବଞ୍ଚିଥିବା ଭିତରେ ପ୍ରାୟଶ୍ଚିତ ପୂର୍ବକ ଏତ୍କି ଗଛ ଲଗାବି, ମତେ କ୍ଷମା କରିଦିଅ। ଆଉ ମୁଇଁ ଆଉ ଗଛ ନି କାଟେ, ମୁଇଁ ଆଉ ସାପ ନି ମାରେ, ମୁଇଁ ଜୀବଜନ୍ତୁ ମାନକେ ନି ମାରେ, ପକ୍ଷୀ ମାନକେ ପାଏନ୍ ଦେବି ଏବଂ ମୁଇଁ ଯେନ୍ କର୍ତ୍ତବ୍ୟ କର୍ମ ଲାଗି ଜନମ ହେଇଛେଁ, ମେହନତ କରବି। କାଏଁ ଯେ ଶନି ହଉଛେ କର୍ମର ଗ୍ରହ, ମେହନତର ଗ୍ରହ। ଆଉ ଯିଏ ଭାବସି ମୁଇଁ ବହୁତ କାମ କରିଦଉଛେଁ ଆଉ ମୋର କିଛି କାମ ନିନ, ହେଲେ ଶନି ଏଖେନ୍ ରେବତୀ ନକ୍ଷତ୍ରରେ କର୍ମଜନିତ ଦଣ୍ଡ ପ୍ରଚଣ୍ଡ ମାତ୍ରାରେ ଦେବା। ସବୁନୁ ବେଶୀ ପଡ଼ବା ସିଂହ ରାଶି ଲଗ୍ନ ବାଲାକେ। ଆଉ ଯେହେତୁ ମୀନ ରାଶିରେ ଶନି ବସିଛେ, ସେକେଣ୍ଡ ମାଡ଼ ତାଙ୍କର ଉପରେ ପଡ଼ବା। ନୁକସାନ ଖର୍ଚ୍ଚା ବ୍ୟୟ କରବା ମେଷ ରାଶିର, ଆଉ କୁମ୍ଭ ରାଶିକେ ଶୋକ ଦେବା, ଆଉ ଧନୁ ରାଶିକେ ସ୍ଥାନାନ୍ତର କରାବା। ଇଟା ହଉଛେ ବର୍ତ୍ତମାନର ଗ୍ରହ ଦଶା ଫଳ। ଯିଏ ଯେନ୍ କର୍ମକେ ଜନ୍ମ ହେଇଛେ, ସିଏ ସେଇ କର୍ମ ଯଦି କରବା, ଶନିର ପାଖରେ ଯାଇକିନା ତେତେଲ ଗଛେ, ଏଖେନ୍ ଜଡ଼ି ଗଛ, ବର ଗଛ, ପିପେଲ ଗଛ ଯେନ୍ଟାକେ କହେସନ୍ ଅଶ୍ୱତ୍ଥ ଗଛ, ଆଉ ଆମ୍ବ ଗଛକେ ଛାଡ଼ିଛେ ଆଉ ଆସିଛେ ଶନି। ଆମ୍ବ ଗଛନୁ ଛାଡ଼ିକିନା ଆମ୍ବ ଗଛ ଛାଡ଼ଲା, ଆମ୍ବ ଗଛନୁ ଲିମ୍ବ ଗଛକେ ଛାଡ଼ଲା, ଲିମ୍ବ ଗଛକେ ଛାଡ଼ିକିନା ତେତେଲ ଗଛକେ ଆସିଛି। ରେବତୀ ନକ୍ଷତ୍ର ଦେଖିଦେବ ନେଟ୍‌ରେ, ରେବତୀ ଗଛ ନକ୍ଷତ୍ରର ଗଛ କାଣା? ତେତେଲ। ପୂର୍ବ ଭାଦ୍ରପଦ ଦେଖବ କାଏଁ ଅଛି? ନିମ୍ବ ଆଉ ଆମ୍ବ। ଏଖେନ୍ ଶନି ବାବା କିଛି ଦିନ ପରେ ଫେର୍ ଆଉ ଥରେ ରିଭର୍ସ କରବା, ବକ୍ରି ହେବା। ହେଲେ ଫେର୍ ଆଏବା ଆମ୍ବ ଗଛକେ, ଆମ୍ବ ଗଛର ପାଖକେ ଯିବା, ଆମ୍ବ ଗଛକେ ନାଇଁ ଯାଏ, ଲିମ୍ବ ଗଛକେ ଯିବା, ଲିମ୍ବ ଗଛରୁ ଫେର୍ ଆଉ ଥରେ ଆଏବା 2027ରେ ତେତେଲ ଗଛକେ। ହେଲା, ମୁଇଁ କାଏଁ ଯେ କହେସି ବସ୍ତା ବସ୍ତା ତେତେଲ ଲଗାବି କହିକିନା, ହେତା ଲାଇନ୍ ଲଗାବି। ତେତେଲ ଗଛେ ବହୁତ ପଇସା ଅଛି, ବହୁତ ଧନ ଅଛି। ତେତେଲ ଗଛକେ ପୂଜା କରବ ସାତ୍ୱିକ ଭାବରେ ହେଲେ ଶକ୍ତି ମିଲସି, ଅସାତ୍ୱିକ ଭାବରେ କଲେ କୋଢ଼ ରୋଗ ହେସି, କୋଢ଼ ମାନେ କୁଷ୍ଠ ରୋଗ। ଲିମ୍ବ ହଉଛେ, ଲିମ୍ବକେ ହେତା ଲିମ୍ବ ଆଉ ବେଲ, ଆମ୍ବକେ ଅସ୍ତ୍ର ନାଇଁ ଲଗାବ କୁହାଯାଇସି। ଅସ୍ତ୍ର ସ୍ପର୍ଶ କରବନି, କାଟବାର ତ ଦୂରର କଥା ଏ। ହେଲେ ଶନି ତାର ନ୍ୟାୟ କରବା। ତାର ପରେ ଏଖେନ୍ ରେବତୀ ନକ୍ଷତ୍ର ଗଣ୍ଡମୂଳ ନକ୍ଷତ୍ର, ଗଣ୍ଡମୂଳ ଶେଷ ନକ୍ଷତ୍ର, କାଲପୁରୁଷ କୁଣ୍ଡଳୀର ବେଡରୁମ୍। ବେଡରୁମ୍ ମାନେ ଯେନେ କାମନା ବାସନା, ଧର୍ମ, ଅର୍ଥ, କାମ, ମୋକ୍ଷ। ହେଲେ ଯେନ୍ ମାନେ ଏଖେନ୍ ଛାଡ଼ରି ମାଡ଼ରି ହାଡ଼ରି ପାଡ଼ରି ହେଇଥିଲେ କିମ୍ବା ବିହା ହେଇଥିଲେ କିମ୍ବା ମାନେ ଗୁପ୍ତ ବିବାହ, ଗୁପ୍ତ ସମ୍ପର୍କ ଯାହା ରଖିଥିଲେ, ସେମାନେ ଯଦି ତାଙ୍କର୍ ପତି ସାଙ୍ଗେ ହଉ କି ପତ୍ନୀ ସାଙ୍ଗେ ହଉ କି ଲଭରା ସାଙ୍ଗେ ହଉ କି ଲଭରି ସାଙ୍ଗେ ହଉ କିମ୍ବା ତାଙ୍କର୍ ଯେନ୍, ତାକେ କାଁ କହେସନ୍, ଗନ୍ଧର୍ବ ବିବାହ, ଯେନ୍ଟାକି ଗୁପ୍ତ ବିବାହ କହେସନ୍, ଯେନ୍ ମାନେ ପ୍ରଘଟ କରିଛନ୍ ସେମାନକେ ମାରବା, ଆଉ ଯେନ୍ ମାନେ ସେ ସୁଖ ସମ୍ପନ୍ନ ନାଇଁ ଦେଇ ସେମାନକେ କଷ୍ଟ ଦେବା, ଠିକ୍ ଅଛି, ସୁଖାବା। ଆଉ ଇନେ ଆଉ ଗୁଟେ ଯୋଗ ରହୁଛେ ଯେ, ଯେନ୍ ମାନେ ଭୈରବ ଭୈରବୀ ସାଧନା ଲାଗିନ୍ ଜନ୍ମ ହେଇଥିଲେ, ଏଖେନ୍ ଦେଖ ଚାରିଆଡ଼େ ଭୈରବ ଆଉ ଭୈରବୀଙ୍କର ଶକ୍ତି ବଢୁଛେ। ଯେନ୍ ମାଳିକାରେ ଲେଖା ହେଇଥିଲା ଭୈରବ ରଡ଼ି ଦେବା, ଭୈରବୀ ରଡ଼ି ଦେବା, ଆଉ ସେ ଶବ୍ଦରେ ସମସ୍ତେ କିଏ ମରବା ଆଉ କିଏ ଫାଟିଯିବା। ଯେନ୍ ମାନେ ମାଛ, ମାଂସ, ଅଣ୍ଡା ଖାଉଥିଲେ ଆଉ ମଦ ଦାରୁ ପିଉଥିଲେ, ସେମାନକେ ମା କାଳୀଙ୍କର ରଡ଼ି ଆଉ ଭୈରବୀ ରଡ଼ିର ଶବ୍ଦରେ ସେମାନେ ଫାଟିଯିବେ, ମରିଯିବେ, କିମ୍ବା ସେମାନକେ ଇ ଯେନ୍ ସର୍ପକୂଳ ଯେନ୍ ବନବେ ଆଉ ଜଙ୍ଗଲର ଜୀବଜନ୍ତୁ ଯେନ୍ ବାହାରବେ, ସେମାନକେ ସବୁ ଶୁଦ୍ଧ ମାଂସ, ଭୈରବୀ ଆଉ ଚଣ୍ଡୀକେ ଆଉ ଏଇ ଯେନ୍ ଗ୍ରାମ ଦେବୀକେ ଆଉ ବନ ଦୁର୍ଗା, ତାଙ୍କର ଯେନ୍ ଚଣ୍ଡୀ ଚାମୁଣ୍ଡା ମାନେ ଅଛନ୍, ଭୂତେନ୍ ପେତେନ୍ ପିଶାଚେନ୍, ସେମାନକେ ଯେନ୍ ଭଗବାନ ବିଷ୍ଣୁ ମହାଭାରତ ବେଲେ କହିଥିଲେ ଯେ ତମେ ଏଖେନ୍ ମାନେ ନାଇଁ ଖାଅ, ତମକେ କଳି ଯୁଗରେ ଶୁଦ୍ଧ ମାଂସ ମିଲବା। ହେଲେ ଯେନ୍ ମାନେ ମ୍ଲେଚ୍ଛ ମାନେ ଥିଲେ, ସେମାନଙ୍କର ମ୍ଲେଚ୍ଛ ମାନେ ଯେନ୍ ଅଛନ୍, ସେମାନଙ୍କର ଶୁଦ୍ଧ ମାଂସ ସେମାନେ ଖାଇବେ। ଆଉ ଭୈରବ ଭୈରବୀ ସାଧନା, ଭୈରବ ଭୈରବୀ ସାଧନା ଯେନ୍ ମାନେ ଯୋଗରେ ଜନ୍ମ ହେଇଥିଲେ ଆଉ ନାଇଁ କଲେ, ସେମାନକେ ଏଖେନ୍ ତାଙ୍କର ବିଚ୍ଛେଦ ଯୋଗ ରହେବା। ଠିକ୍ ଅଛି। ହେଲେ ଇ ବର୍ତ୍ତମାନର ଯେନ୍ ଗ୍ରହ ଗୋଚରୀୟ ସ୍ଥିତି, କାଳ ସର୍ପ, ଅତି ଉଗ୍ର ଉତ୍ତାପ, ଅତି ଉଗ୍ର ଉତ୍ତାପ ଯେନ୍ଟା ଏଲନିନୋ, ଆଉ ଇ ବର୍ଷ ମୌସୁମୀ ବାୟୁର ବି ସମ୍ଭାବନା ବହୁତ କମ୍ ଅଛି। ଭଲ୍ ବୃଷ୍ଟି ନାଇଁ ହୁଏ, ଖାଦ୍ୟ ସଙ୍କଟ ଦେଖାଦେବା। ତ ଇ ସବୁ ଯେନ୍ ଏଫେକ୍ଟ ଅଛେ, ବର୍ତ୍ତମାନ ଠାରୁ ସେଟା ଆରମ୍ଭ ହେଇଯାଇଛେ। ଜୁନ୍ ଏଖେନ୍ ଯେନ୍ 42ନୁ 47 ଡିଗ୍ରୀ ଟେମ୍ପରେଚର ଅଲଗା ଅଲଗା ଜାଗା ଥି ଅଛି, ହେଟା ଜୁନ୍ ମାସର ପରେ ଆହୁରି ଉଗ୍ର ରୂପ ଧାରଣ କରବା। ଇଆଡ଼େ କାଳ ବୈଶାଖୀ ଜୋର ସେ ବର୍ଷା ବି ମାରବା, ଘର ଦୁଆର ଉଡ଼ାବା, ଆଉ ଇଆଡ଼େ ଲୋକମାନକେ ଆହୁରି ଗରମ ଦେଇକିନା ଘାଣ୍ଟବା। ଉତ୍ତରପ୍ରଦେଶ ନା ମଧ୍ୟପ୍ରଦେଶରେ କାଳ ବୈଶାଖୀରେ 172ଟା ନା 142 ଲୋକ ଉଡ଼ିକିନା ମରିଗଲେ, ଘର ଦୁଆର ସବୁ ଉଡ଼ିଗଲା। ଯେନ୍ତା ଗଛମାନେ ବୁଝି ପାରସନ୍, ତାଙ୍କେ କିଏ ଗାଳି ଦେଲା ମାନେ, ଆଫ୍ରିକାରେ ଅଛେ ବଡ଼ ବଡ଼ ଗଛ, ଗୁଟେ ଗୁଟେ ଗଛ ମାନେ ଗୁଟେ ଗୁଟେ ଘର ବଡ଼ ବଡ଼ ଗଛ ଥିସି, ମାନେ ହେତ୍କି ଚଉଡ଼ା। ସେ ଗଛକେ କେହି କାଟି ନି ପାରନ୍। ତାର ସାମନାରେ ଗାଁ ବାଲା ଠିଆ ହୁଅନ୍, ଗାଳି ଦିଅନ୍, ଆଉ ସେ ଗଛଟା ମରିଯିସି। ସେନ୍ତା ସାପ, ବିଛୁ, ଆଉ ଯାହାର ଘରେ ଏଖେନ୍ ତୁମ୍ବେଲ ଆଉ ମହୁମାଛି ଉଠିଥିବା, ତାଙ୍କର ଘରେ ବେଶୀ ବିପଦ। ହେଲେ ସେମାନେ ଯାଇକିନା ଯଦି ଝୁଣା ପଣା ଦେଇକିନା ପ୍ରାର୍ଥନା କରବ ମନସା ମାତାକେ, ସାପ ଢୁକିଛେ, ହେଲେ ସେ ସାପ ପଲେଇ ଯିବା। ତାକେ କହେବ, ପ୍ରାର୍ଥନା କରବ ଆଉ କ୍ଷମା ମାଗବ। ସିଏ ସେଇ ସର୍ପ ରୂପରେ ଆସିଛି। ତକ୍ଷକ ପରୀକ୍ଷିତ ରାଜା ପାଖକେ ସାପ କେନ୍ତା ଆସିଥିଲା? ତାକେ ଦଂଶବା ଲାଗିନ୍, ତାର ଗ୍ରହ ପାଇଁ। ସାପ ଆସିଛେ ମାନେ ଆଗକେ ବିପଦ ଅଛି। ଆଉ ଇଟା ବାହ୍ମଣ ସାପ, ବାହ୍ମଣୀ ସାପ ଯେତେବେଲେ ଆଏସନ୍, ଯାହାର ଜାତକ ଥି ବୃହସ୍ପତି ଆଉ ବାହ୍ମଣ ଅଶାନ୍ତି ହେଇଥିବା, ଆଉ ବ୍ରହ୍ମଦୋଷ ଲାଗିଥିବା, ଦ୍ୱାଦଶ ବୃହସ୍ପତି, ଅଷ୍ଟମ ବୃହସ୍ପତି, ଷଷ୍ଠ ବୃହସ୍ପତି ଥିବା, ବ୍ରାହ୍ମଣ ସାପ ଦ୍ୱାରା ଘାତର ଯୋଗ ଥିସି। ହେଲେ ବାହ୍ମଣକେ କେନ୍ତା ଶାନ୍ତି କରବ, ତାକେ କେନ୍ତା ପ୍ରାର୍ଥନା କରବ? ସେନେ ଯାଇକିନା ଝୁଣା ଟିକେ, ପଣା ଟିକେ ଦେଇକିନା ସାପକେ ପୂଜା କରବ, ଆଉ ତାକେ କ୍ଷମା ମାଗବ। ଯେନ୍ ଯେନ୍ଟା ଯେନ୍ତା ଯେନ୍ତା ବତାଲି, ଯଦି ସେ ଶାନ୍ତି ହେଇଯିବା, ହେଲେ ଆପେ ପଲେଇ ଯିବା। ଆଉ ମାରାମୁରି କଲା ମାନେ ଅସୁବିଧା ହେ। ଦ୍ୱିତୀୟ ହେଲା, ଫରେଷ୍ଟ ଡିପାର୍ଟମେଣ୍ଟକେ ଡାକବ, ଜଙ୍ଗଲ ଡିପାର୍ଟମେଣ୍ଟ, ଆଜ୍ଞା ଗୁଟେ ସାପ ଢୁକିଛେ, ତାର କିଛି ବ୍ୟବସ୍ଥା କରିଦଉନ୍। ଆଉ ସ୍ନେକ୍ ବାଲା ଯେନ୍ ଧରସନ୍, ସେମାନକେ ଡାକବ, ହେଲେ ତାଙ୍କର ନେ ସ୍ନେକ୍ ଷ୍ଟିକ୍ ଥିସି। ସ୍ନେକ୍ ଷ୍ଟିକ୍‌ରେ ସାପକେ ଧରସନ୍ ଆଉ ନେଇକିନା ଜଙ୍ଗଲ ଭିତରେ ଛାଡ଼ି ଦେସନ୍। ଇଟା ପ୍ରୋସେସ ହେ। ଆଉ ତନ୍ତର ମନ୍ତର ପେଷଣ ସାପ ଯଦି ଥିବା, ତାହେଲେ ସେନେ ତାର ଯେନ୍ ମନ୍ତ୍ରରେ ପୂଜା କରିଦେଲେ ସେ ଆପେ ପଲାବା। ତ ତାର ପୂଜା ସବୁ ସରା ସରିଛି, ଯଦି ଭାଗବାର କଥା ଭାଗିଥିତା।